Hi friend, welcome to my mini vlog. ତ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ତ ଆଜି ଆସିଛୁ ଆମେ ବୋଟିଂ କରି, ମାନେ ଏଇଟା ଅରୁଣର ବି ଖୁବ୍ ଦିନୁ ଇଚ୍ଛା ଥିଲା। ସଦାବେଲେ କହୁଥିଲା କି ମା, ବାପା, ଡଙ୍ଗାରେ ବସିବି, ଡଙ୍ଗାରେ ବସିବି। ତ ଆମେ ଏଇଟା ଆଜି ଆସିଛୁ ତିଖାଲି ଡ୍ୟାମ୍। ତ ଆଗକେ ଅଛେ ତିଖାଲି ଡ୍ୟାମ୍। ତ ଇନେ ଅଧା ଧୁରେ ଏଖା ଇନେ ବୋଟିଂର ସବୁ କିଛି ମାନେ ଇଟା କରାଯାଇଛେ। ଇନେ ଏଖା ସଭେ ଆସନ୍, ଦେଖନ୍। ତ ଇଟା ଆମେ ଏଣ୍ଟ୍ରି କଲୁ ଭିତରକେ। ଆଉ ଆମେ ଇଟା ଫାଷ୍ଟ କରି ବେଲେ ଅଲଗା ନେ ତ ବସିଛୁଁ, ହେଲେ ଆମର୍ ଇ ପାଖେ ନେ ଯେନ୍ଟା କି ହଉଛେ ବୋଟିଂ, ତ ଆମେ ଆସିନିଥି, ତ ଆଜି ଆସିନୁ। ଆଉ ଇଟା ଦେଖନ୍, କେତେ ଭିଡ଼ ଲାଗିଛେ ଇନେ। ବହୁତ ଭଲ୍ ବି ଲାଗୁଥିଲା। ଆଉ ଆମେ ଆସ୍ଲା ଟାଇମ୍କେ ହେ 4 ହେଇଯାଇଥିଲା ନା ଟାଇମ୍। ଆଉ ଇନେ ଜଣେ ଜଣେକେ ସେଫ୍ଟିର ଇଏ ଦେସନ୍ ପିନ୍ଧବା କାଜେ, ଯେନ୍ଟା କି ଡଙ୍ଗା। ତ ଇ ସେଫ୍ଟି ବେଲ୍ଟ ଲଗେଇଥିଲେ ଯଦି ବି ଡଙ୍ଗା ଯଦି ବି କେନ୍ସି ହାଲତରେ ଏନ୍ତି ପଲଟି ଗଲେ, ସୁରକ୍ଷା କାଜେ ଇଟା ଦିଆଯାଉଛେ। ଆଉ ଇଟା ଅରୁଣ କେତେ ମାନେ ଉସତ୍ ହେଇକରି ପିନ୍ଧୁଛେ ଦେଖନ୍, ଆଉ ଖୁସ୍ରେ। ତ ଆମେ ଇଟା ଏବେ ଇନର ଫିସ୍ ହଉଛେ ଜଣକେ 200 ଟଙ୍କା। ଆଉ ଦେଖନ୍, ଇଟା ସମସ୍ତେ ଅଧା ଲୋକ୍ ବସି ସାରଲେ ନା, ଆଉ ଅଧା ଫଟୋ ଘିଚୁଛନ୍। ଆଉ ଇନେ ଆମେ ଏବେ ବସି ସାରନୁ, ବସ୍ନୁ। ତାପରେ ଇଟା ମୁଇଁ ଆଗାଡ଼େ ବସି ନାଇଁ ପାରଲି। ଆଉ ଇଟା ଅରୁଣକେ ତାର୍ ବାପା ଧରିଛନ୍ ଉପରେ, ତାପରେ ଇଟାକେ ତାକେ ଉତରେଇ ଦେଲେ, ପଡ଼ି ପୁଡ଼ା ଯିବା, ରଖିଦିଅ କହିଲି ଯେ ମୁଇଁ। ତ ଚାଲଲା ଏବେ ଆମର୍ ଡଙ୍ଗା ଦେଖନ୍, ଖୁବ୍ ଏନ୍ଜୟ ବି କନୁ। ଦେଖା ହୋ, ତାକେ ଦେଖା ହୋ। ଭଲ୍ ଲାଗ୍ସି, ତ ଆପଣମାନେ ବି ଆସନ୍ ଆଉ ବୋଟିଂରେ ଟିକେ ଏନ୍ଜୟ କରନ୍ ଆର୍ କାଣା। ତ ଇନେ ଆମେ ଇଟା ଡଙ୍ଗା ବସି ଇନେ ଏନ୍ଜୟ କରି ସାରଲା କେ ଆମେ ଆଗକେ ଆମେ ଭିତରକୁ ଗନୁ ଗାର୍ଡେନ୍ ବୁଲି ଆଉ ଡ୍ୟାମ୍ ଦେଖି। ତ ଏବେ ଇନେ ଜଷ୍ଟ ଇଟା ଦୁଇ ରାଉଣ୍ଡ, ଗୁଟେ ରାଉଣ୍ଡରେ ଏକା ଦେଇଦେସନ୍ ଆସନ୍, ବେଶୀ ନାଇଁ, ଗୁଟେ ରାଉଣ୍ଡରେ ଇଟା ବସବେ, ତାପରେ ଇନେ ସରିଯାଏସି ଏତ୍କିରେ। ତ ଆମର୍ ଇଟା ସରଲା। ତ ଇନେ ଭିଡିଓଟାକେ ମୁଇଁ ରଖମି, ଆଉ ନେକ୍ସଟ ଭିଡିଓରେ ଦେଖା ହେମା। ତ ଆମର୍ ଅରୁଣର ଖୁସି ଯେନ୍ ତାର୍ ହେତ୍କି ଦିନର୍ ଇଚ୍ଛା ଥିଲା, ପୂରଣ ହେଲା ଆଜି ବୋଟ୍ ବସବାର୍। ତ ତାର୍ ଆଜ୍ ଖୁସିର ଠିକଣା ଏଖା ନାଇଁ ନା। ତ ଏବେ ଆମେ ଆଗକେ ବୁଲି ଚାଲନୁ। ତ ମୁଇଁ ଭିଡିଓଟାକେ ଏନେ ରଖମି।